ଜୟ ଜଗନ୍ନାଥ ସାଙ୍ଗମାନେ, ଦେଖିପାରୁଥିବେ ଆଜି ମୋର୍ ହାତେ ଅଛେ ଇଟା ବହୁତ ଅଦ୍ଭୁତ ଜଡ଼ିବୁଟି। ଇ ଜଡ଼ିବୁଟି ଗଛର୍ ନାଁ ହଉଛେ ଭୃଙ୍ଗରାଜ, ବେଶୀ କରି ଭୃଙ୍ଗରାଜ ନାଁରେ ଜାନିଥିସନ୍। ଆଉ ଇଟା ଆମର୍ ବାଲ୍‌କେ ଠିକ୍ ରଖବାର୍ ଲାଗି ଉପଯୋଗରେ ଆସିଥିସି। ଆଉ କେନ୍ତା ସୁସ୍ଥ ରହେବା, ବାଲ୍ ନାଇଁ ଝଡ଼ବା, ବାଲ୍ ନାଇଁ ପାଚବାର୍ ଲାଗି ଇନର୍ ଉପଯୋଗ ହେଇଥିସି। ତ ଆସ ଜାନମା ଇ ଭିଡିଓରେ ବାଲ୍‌କେ ସବୁଦିନ କେନ୍ତା କରି ସୁସ୍ଥ ସୁରକ୍ଷିତ ରଖମା। ତ ଆୟୁର୍ବେଦିକରେ ପାଚିଗଲା ବାଲ୍‌କେ ପାଲିତ୍ୟ କହେସନ୍, ଆଉ ଝଡ଼ୁଥିବା ବାଲ୍‌କେ ଖାଲିତ୍ୟ କହେସନ୍। ଖାଲିତ୍ୟ ପାଲିତ୍ୟ ରୋଗର ଇ ଗଛଟା ବିନାଶ କରିଥିସି, ରୋଗ ମୁକ୍ତ କରିଥିସି। ବେଶୀ କରି ଭୃଙ୍ଗରାଜ ଜଡ଼ିବୁଟି ତ ଜଳାଶୟ ମାନଙ୍କରେ ମିଲିଥିସି, ଯେନ୍ତା କି ଯେନ୍ ପାଖେ ନଦୀ ନାଲା ଅଛେ ସେ ପାଖେ ମିଲିଥିସି, ସହଜରେ ମିଲି ଯାଇଥିସି। ଆଉ ଯାହାର ଯଦି ବାଲ୍ ଝଡ଼ୁଛେ, ଯଦି କେନ୍ ଭାଇମାନଙ୍କର ବାଲ୍ ଯଦି ଝଡ଼ୁଛେ, ତ ଭୃଙ୍ଗରାଜକେ ଆନବ, ପୁରା ଚେର୍‌ନୁ ଘିଚି ଆନବ ଆଉ ପେଷ୍ଟ ବନାବ। ଆଉ ପହେଲା ମନେ ରଖବ, ବାଲ୍‌କେ ଛୋଟ୍ ଛୋଟ୍ କାଟି ନେବ, ଆଉ କାଟି ନେଇ ସାରଲା ପରେ ସେ ଜାଗାରେ ପେଷ୍ଟ ବନେଇକରି ଲଗାବ। ଦେଖବ ଧୀରେ ଧୀରେ ନୂଆ ବାଲ୍ ଆଏବା, ଆଉ ବାଲ୍ ଝଡ଼ବାର୍ ଧୀରେ ଧୀରେ କମ୍ ହେଇଯିବା। ଟିକେ କଷଣ କରବାକେ ପଡ଼ବା, ଯେନ୍ଟା କି ନିଜେ ଆନିକରି ସବୁଦିନ ପେଷ୍ଟ ବନେଇକରି ଲଗାବାକେ ପଡ଼ବା। ଯଦି ସବୁଦିନ ଲଗାବାକେ ଟାଇମ୍ ନାଇଁ ମିଲୁଛେ ଆଉ ଭୃଙ୍ଗରାଜ ଗଛ୍‌କେ ନାଇଁ ଚିହ୍ନୁଛନ୍ ଆଉ ସବୁଦିନ ଆନିକରି ଲଗେଇ ଯଦି ନାଇଁ ପାରବାର୍ ବେଲେ, ଆମେ ଭୃଙ୍ଗରାଜ ତେଲ୍ ବନାସୁଁ, ଆହୁରି ବି ଜଡ଼ିବୁଟି ଦେଇକରି ମିଶେଇକରି ବନାସୁଁ, ଯେନ୍ଟା କି ଆପଣମାନେ ଘରେ ଥାଇକରି ବି ମଙ୍ଗେଇ ପାରବେ। ତ ଆମର୍ ନମ୍ବର ତଲେ ଦିଆହେଇଛେ, କଣ୍ଟାକ୍ଟ କରବେ ଆଉ ବାଲ୍‌କେ ସବୁଦିନ ସୁରକ୍ଷିତ। ଜଡ଼ିବୁଟି ଗଛ୍ ମାନେ ତ ସବୁଦିନ ଆମକେ ମାନକେ ସେବା ଯୋଗେଇ ଆସୁଛନ୍, ହେଲେ ସେନର୍ ଫାଇଦା ଆମେ ନାଇଁ ନେଇ ପାରବାର୍। କାଏଁଥିର୍ ଲାଗି ବେଲେ ଆଜିକାଲି ଯୁବପିଢ଼ି ମାନେ ବହୁତ ବଲଦି ଗଲେନ, ଆଉ ଖରାପ୍ ଖରାପ୍ ଭିଡିଓ ଦେଖବାର୍ ଲାଗି ସେମାନେ ଆଗେଇ ଯାଉଛନ୍, ଆଉ ଯେକୌଣସି ଉପଯୋଗ ନିଜର ସୁରକ୍ଷା କରବାର୍‌ଟା, ଦେଶର ସୁରକ୍ଷା କରବାର୍ ଭିଡିଓ ଯଦି କେନ୍ ବନଉଛେ ବେଲେ ସେଟାକେ ସ୍କିପ୍ କରିଦଉଛନ୍, ଟିକେ ଦେଖୁଛନ୍। ଆଉ ଦୁନିଆର ଭଲ୍ ନାଇଁ ଚାହବାର୍, ନିଜର୍ ତ ଭଲ୍ ନାଇଁ ଚାହବାର୍, ଲୋକର୍ କାଣା ଭଲ୍ ଚାହବେ? ତ ଏନ୍ତା ଭିଡିଓ ମାନେ ଦେଖବାର୍ କଥା, ଯେନ୍ଟା କି ଲୋକମାନକେ ଜ୍ଞାନ ମିଲି ପାରସି, କିଛି ଶିକ୍ଷା ମିଲି ପାରସି, ନିଜର୍ ଉପଯୋଗ ହେବାର୍ ସାଙ୍ଗେ ସମାଜର ଉପଯୋଗ ହେଇପାରସି, ସେଟାକେ ଦେଖବାର୍ କଥା ଆଉ ଧ୍ୟାନ ଦେବାର୍ କଥା। ଆଉ ଲୋକମାନକେ ବି ସେୟାର କରବାର୍ କଥା, ଯେନ୍ଟା କି ଲୋକମାନେ ଦୁଃଖରେ ନାଇଁ ରହୁନ୍, ଲୋକମାନେ ସମସ୍ତେ ସୁନ୍ଦର ଦିଶୁନ୍ ରଖବେ। ଆଉ ପାଚବାର୍‌ଟା ବି କମ୍ ହେବା, ନୂଆ ବାଲ୍ ଆଏବା, ଝଡ଼ବାର୍‌ଟା ବି କମ୍ ହେବା। ହେଥିର୍ ଲାଗି ଇ ଭିଡିଓ ଏତ୍କି ଏ। ଫେର୍ ନୂଆ ଭିଡିଓରେ କିଛି ନୂଆ ଭେଟି ଦେମି, ଆଉ ନୂଆ କିଛି ଜଡ଼ିବୁଟି ବିଷୟରେ କହେମି। ତ ସେତେବେଲ୍ ପର୍ଯ୍ୟନ୍ତ ଜୟ ଜଗନ୍ନାଥ ସାଙ୍ଗମାନେ, ବାଏ ବାଏ।